ଏ ପ୍ରଭୁ। ଫଗୁନର ପୁନି ରାତି ହୁରିଆ ଧୁମୁତିକା। ଫଗୁନର ପୁନି ରାତି ହୁରିଆ ଧୁମୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନ, ହେ ରଛେ ଦିନ, ହେ ଧୁପେ ଦିନର ସଖା। ଓଏ ଗୋ। ଏ ମକର। ଆର୍ ସରଗି ଫୁଲର ବାସ୍ନା ତାଲା ତଲେ ପଡୁଛେ କାଲୋ, ମକର ତଲେ ପଡୁଛେ କାଲୋ। ପୂର୍ବ କାଲିଆ ଝୁଲିଆ ପିନ୍ଧିଛେ ପଗଲା ମାଲ। ଏ ସରଗି ଫୁଲର ବାସ୍ନା ତାଲା ତଲେ ପଡୁଛେ କାଲୋ, ମକର ତଲେ ପଡୁଛେ କାଲୋ। ପୂର୍ବ କାଲିଆ ଝୁଲିଆ କଠିଆ ପିନ୍ଧିଛେ ପଗଲା ମାଲ। ଆର୍ ଟାଣ୍ଡା ହାକେ ଖଗଲା ମାଲି ଝଟକେ ସିନ୍ଦୁର ଟିକା ଲୋ ଦୁତିକା। ଟାଣ୍ଡା ହାକେ ଖଗଲା ମାଲି ଝଟକେ ସିନ୍ଦୁର ଟିକା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନ, ହେ ରଛେ ଦିନ, ହେ ଧୁପେ ଦିନର ସଖା। ହଏ ଗୋ। ଚାହେଲା ରହେଲା। ଏ, ସତ୍ କରି କୁହ ଭାଇ, ତମକୁ ଦେଖିକରି ମତେ ବଡ଼ା ଡର ଲାଗୁଛେ। ସତେ? ମତେ ଏବେ ଟିକେ ଡର। ହେ। ବାକି ଭାଲୁକା ତମ। ଏ, କାଲେ ଯାଇକି ଯିବ ନାଇଁ। ଥିଲ, ଥିଲ, ଆରେ ତିନି ସାରା ରାତି ଆସିଛ। ତମକୁ ତ ଦେଖିକରି ମୋର୍ ଛାତି ପୁରା ଧକ୍ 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 କରୁଛି। ମୁଇଁ ବି ତମକୁ ଦେଖିକରି मोर छाती में कुछ कुछ होता है। इमा, क्या होता है? अगा, मोर छाती में कुछ कुछ होता है रे गा। କହେମି ଗା? ହାୟ। କାଣା होता है ଯେ? ଇ ତମର ମନକେ, ତମର ଦିଲକେ ଖୁଲି କରି କହ। अगा बाबू। ओ! क्या होता है? कुछ कुछ होता है। कहो ना प्यार है रे गा। କାଁଟା? कहो ना प्यार है। ବୁଆ, ତୋର ଛାତିରେ କହନା ପ୍ୟାର ହଉଛେ? ହଏ। ଧଡ଼କୁଥିବା ଦେଖ। ଅଗୋ, ମକର, ଏ ମକର, କହେମି କାଁ? ଇ ମକର, ଗୁଟେ ଗୁପତ କଥା କହେମି ବୋଲି ଆଇଛେ। ଗୁପତ କଥା? ଏ, ଆଜି ତ ଯେତକି ଭିଡ଼ ହେଇଛେ ଯେ ମାମୁଁ ଗୋ, ମତେ ଡର ଲାଗୁଛେ। ମତେ ବି ରେ ମା। ମୁଇଁ ବି ଯାତେ ରହେ ଭିତରେ ମିସ୍ତ୍ରୀ କାଁ ବୋଲଛେ। ଚି, ଏନ୍ତା ଗୋପଲା କଥା ନାଇଁ କର। ସତ୍ ସତ୍ କୁହ ଭେ, କାଣା ହେଇଛେ ବୋଲୁଛେ? କହିଦେମା ନା ଗୋ ମାମୁଁ। ଓଏ। କହିଦେମା। କହିଲେ ଦୁତିକା ବଇଲେ ଶୁନଲ ସହି। ଆରେ ଗୁପତ କଥା ଏ କହିବି ମୁଇଁ। ସତୀ, କେନ୍ତା ହେଲେ ଜଲଦି ଜଲଦି କୁହ ନା। ମତେ ବଡ଼ା ଡର ଲାଗୁଛେ। କହିଲେ ଦୁତିକା ବଇଲେ ଶୁନଲ ସହି, ଗୁପତ କଥା ଏ କହିବି ମୁଇଁ। ଇମା, ଗୁପତ କଥା? କେନ୍ତା ହେଲେ ଇଆଡ଼େ ଆସ ଭେ? ଏନ୍ତା କରି ମତେ କୁହ। ସତେ ଗା? ଆରେ ମତେ ପେଶୁଛନ୍ତି ନନ୍ଦ ନନ୍ଦନ। ଇମା, ସେଟା ଫେର୍ କିଏ? ବାବୁ। କେନ୍ ବାବୁ? ଏ ବାବୁ, କେନ୍ ବାବୁ ବୋଇଲେ ନ? ବାବୁ, ବାବୁ। ବାବୁ? ହଁ। ଇମା, ହେ ବାବୁ? ନାଇଁ, ନାଇଁ। ହେ ବାବୁ ହେଇଥିବେ। ନାଇଁ, ନାଇଁ। ହେ ଯେନ୍ ଗାମଛା ଧରିଛନ୍ ପିଲା ହେଇଥିବେ। ନାଇଁ, ନାଇଁ। ଇ ମା, କିଏ ସେ? ହେ ବାବୁ ଗାମଛା ନି ଧର। ଓ, ହେ ଯେନ୍ ଚେୟାରରେ ବସିଛ? ହେଟା ଚେୟାର ଥି ବସିଛନ୍ ଚକିଦାର। ହେ ତାଙ୍କର ପଛ ପଟଟା କାଏଁ? ଏ ମଗର। ହେଟା ଚେୟାର ଥି ଯେନ୍ ବଇଛନ୍ ଚକିଦାର। ହେ। ଆର୍ ଇ ଜମିନ ଥି ଯେତେ ବସିଛନ୍, ହେ। ଇମାନେ ହଉଛନ୍ ଜମିଦାର। ଆର୍ ମାମୁ ହଉଛେ ଠିକାଦାର। ସତେ କାଏଁ? ଇ ମା, କେନ୍ ବାବୁ ସେ? ସେ ନନ୍ଦର ପେଠା। ହେଟା ନନ୍ଦର ପେଠା। ହେଟା ନନ୍ଦ ଘରର ପିଲା ହେଇଥିବେ। ହଁ, ନନ୍ଦ ଘରର ପିଲା। ଇ ମା, ହେ କଲା କାନୁ, ହେ ସୁରୁ ପିଲା, ହେ ଟିକେ ପିଲା ବେଲେ କାଁ କଥା କହିଛନ୍ ଲୋ? କହେମି ଆସ। ମୁଇଁ ଠିକ୍ ଜାନିଛେଁ। ହଁ। ମୋର୍ ମାଇ ଘରକେ ଯଦି ଯାଉଛ, ହେ ଦହି, ମହି, ସରହୁଆ, ଲବଣୀ ଟିକେ ଆନି ଦେଇଥିବ ବୋଲିଥିବି। ଏ, ମୋର୍ ଭଞ୍ଜାକେ ବନେଇ କରି ଗଲା ବେଲେ ଦେଇ ପଠାମି। ଓଏ, ଭୁକା। ଖା ଗଲା ବେଲେ ଦେଇ ଦେବ। ଏକବାର ଦହି ଚୋରଟା କିନି। ଓଏ। ଦହି ମହି ଖାଇବା ଲାଗି କେନ୍ତା ହେଇଯାଉଛେ। ଛୁଆ ଦିନୁ ହେନ୍ତାଟା। ଓଏ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ସତୀ। ଆର୍ ତୁମଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷଙ୍କ ଛି, ଛି, ଇଟା କାଁ କଥା କହୁଛ ବୋଲୁଛେ? ଆରେ ବା। ସତେ କାଏଁ? ଏ ମୋର ନନ୍ଦ ସୁତ ସଙ୍ଗେ ବି କରି ମୁରଙ୍ଗ। ମୋର ନନ୍ଦ ସୁତ ସଙ୍ଗେ ବିହରି ମୁରଙ୍ଗ। ଏ ମୋର ରାଧିକେ, ମୋର ବଉଲ, ମୋର ସଙ୍ଗାତ, ମୋର ମଙ୍ଗର। ସତୀ। ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଇମା ରାଧିକା କହିଲେ ବୈକି ହେଲୁ। ସଜନୀ ଏକ ଚରିତ୍ର କାହୁଁ ଶିଖିଲୁ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ବାବୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପଇଡ଼ ଯେ ଆରେ ବିଟପି ଦୁଚାରୀ। ଆ ନ ଜାଣି କାଲିଆ କହିଥିବେ ଓ ବାବା, ଆ ନ ଜାଣି ସେ ପିଲା ମୋର କହିଥିବେ ଓ ବା, ହି ମକର ଲୋ। ହି ତୁଇ ତ ମନେ ନାଇଁ କଲୁ ବିଚାର। ମାମୁ ଗୋ, ମୁଇଁ ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛେଁ, ନିଶ୍ଚୟ କେନ୍ ଦୁଃଖରେ ମୁଇଁ ଘର ଭଲ ମନ୍ଦ କହିବି ରେ ବୋଲୁଛେ। ଆର୍ ବାନ୍ଧନରେ ନେଇକରି ମୋର୍ ସିଧା ଗଜା ଦିନ୍ତିଆ ପଲଙ୍କରେ ବସଉଛେ। ହେଲେ ଇ ବହୁ ଟୁଣି କାଁ କରୁଛନ୍ ଜାନିଛ କା ମାମୁ? କାଁ ବୋଲୁଛନ୍? ସେ ନନ୍ଦ ଘରର ପିଲା, ହେ ଟିକେ ପିଲା, ହେ ସୁରୁ ବାବୁ ମତେ ଭଲ ପାସନ୍ ଯେ ବହୁ ଟୁଣି ଆଇଛନ୍ କହି। ଏ ମକର, ଏ, ତମେ ତ ଜାନିଛ, ତମେ ଯେନ୍ତା ଗୁଟେ ବିବାହିତା ନାରୀ, ଠିକ୍ ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ଆର୍ ହେନ୍ତା ଥି ବି ଇ ଗୋପପୁର ଛାଡ଼ଲେ ଇ କଥା କାଁ ବୋଲବି? ଦେଖ ରେ, ସେ ରାଧା ଗୁଟେ ଦୁଚାରୁଣୀଟା, ଗୁଟେ ଅସତୀଟା, ଗୁଟେ କପଟୀଟା, ତମକେ ବନେ ଲାଗବା କାଁ ବୋଲୁଛେଁ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର ଲମ୍ପଟି ଦୂତୀ ରହ ତୁଇ ଜାଣିବୁ କାହିଁ। କାଁ କରି ଏବାର ଦୁଇ ବିଧା ଦେ ଭଳିଆ ନାଇଁ ଲାଗବା। ଏ ମକର, ଇଆଡ଼କେ ଆସ କହେମି। ଏହାଦେ ପୁରା ଅଏନ୍ କଥାଟେ କହେମି। ବହୁତ ପ୍ୟାର କରିଦିଆସ, ବହୁତ ପ୍ୟାର କରିଦିଆସ। ଦେଖୁଛ ଗୋ ବାବୁ। ଆଜି ନାଇଁ ଚଲେ ହେଟା। ଇ ଉତ୍ପାତ କାଁ କରି ହେଉଥିସନ୍ ବୋଲୁଛେଁ। ଏ ମକର, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତୋର ସରମ ନାଇଁ। କପଟି, ହେ ମୋର କପଟି, ଏ ମୋର ଦୁଚାରି ଦୂତୀ ଲୋ, ତୁଇ ଜାଣିବୁ କାହିଁ? ଏ ମୁଗ୍ର, ତମେ ତାକର ଭିତରୁ କାହାନେ ଫସିଛ କାଁ ବୋଲୁଛେଁ? ନାଇଁ, ନାଇଁ। ନାହେଲେ ଇଆଡ଼େ କାଁ ଲାଗି ଆସିଛ? ନାଇଁ, ନାଇଁ, ମୁଇଁ ଇଟା ବାଟରେ ତୁମର ବାରାଡ଼େ କିନି। ଏ, ହେତାକୁ ସବୁ ଭାଇ ବୋଲବ। ସବୁ ତ ଭାଇ ବସି। କାହିଁ ସେ ଢୁସି ହେଇଯାଉଛ? ମାତି କାହାକେ ସେ ଇଆଡ଼କେ ଆସ କହିବି। ଆର୍ ପତି ହିଁ ଭକ୍ତି, ପତି ଶକ୍ତି ଲୋ, ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ, ପତି ଧର୍ମ ଦେବତା। ମରିଗଲି ରେ ବୁଆ ଗୋ ମା। ହେ ପତି ହିଁ ଭକ୍ତି, ପତି ଶକ୍ତି ଲୋ, ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ, ପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତିକା ଲୋ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଣେ ଅନୀତି ମୋର କପଟି, ହେ ମୋର ଦୁଚାରୀ, ହେ ମୋର ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଆରେ ଏନ୍ତା କାମ କରବ, କରବ, କରବ। ଏ, ହେଟା ତ ସୁରୁଟେ ପିଲା, ଟିକେଟେ ପିଲା, କାହୁଁ ଜାନବେ ଭାବ ପିରତିର କଥା ଯେ। ହେ ପିଲା ଫେର୍ ହେନ୍ତା ବୋଲି କରି କହିଛନ୍ ଯେ ତମେ ଫେର୍ ଧରିକରି ଆସିଛ କହି। ଛି ବୁଆ, ମୁଇଁ କାହିଁ ଆନି? ଏ ମଗର, ଏନ୍ତା କଥା ଭଲ୍ ନୁହେସେ। ଆର୍ ଯଦି ପ୍ରକୃତରେ ତମକୁ ସେ କଳାକାନୁ କହି ପଠେଇଛନ୍, ହେ ପିଲାକେ ଯ କହେବ ଯେ, ବାବୁ ଗୋ, ତମର ମାଇ ପରେ ଛଅଟା ବଖରାରେ 50ଟା ତାଲା ଲଗେଇଛନ୍। ଆର୍ କେନ୍ତା କରି ଯିବ ଯେ, ତମେ ପରେ ନିଜେ ତାଲା ଖୋଲିବ, ଯ କରବ ଯ। ଗୋ ମା, ମୋର୍ ଗାଲ ଆର୍ ନାଇଁ ରହେ ନା କାଁ ସକାଳ। ତମକେ ଏବାରେ ବନେ କାମ କର ବଢ଼ିଆ ଲାଗୁଥିବା କି? ଏଇଟା ଖରାପ କାମ ହେ। ଗୁଟେ ପିଲା ଲାଗି ଗୁଟେ ଟୁକେଲଟେ ଖଞ୍ଜି ଦେବ ଯାହା, ଆର୍ ଗୁଟେ ମନ୍ଦିରଟେ ଗଢ଼ବ ତାହା। କାଣା, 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 କାଣା? ଏ ଦେଖ, ଯଦି ଗୁଟେ ମନ୍ଦିରଟେ ବନେଇଥିମା, ବେଲେ ଯୁଗ ଯୁଗ ଯାକ ଲୋକ ପୂଜା କରବେ। ଆର୍ ଯଦି ଗୁଟେ ପିଲା ଆର୍ ଗୁଟେ ଟୁକେଲ ବିହା ହେଇଥିବେ ବେଲେ ଯଦି ଡିଷ୍ଟର୍ବ ନାଇଁ ହେବା ଗୋ। ଏ, ଗୁଟେ ସ୍ୱାମୀ ଥାଉ ଥାଉ ଯଦି ପରର ପୁରୁଷକେ ଆଙ୍ଗେ ନଜର ପକାଲେ କାଣା ହେସି ଜାନିଛ? ନିଜର ପତିର ଆୟୁଷ ହାନି ହେସି। ହଁ, କେନ୍ ଚନ୍ଦ୍ରସେନା ବୁଢ଼ାର ଆଶ ଅଛେ ଯେ। ଦେଖୁଛ ଗୋ ମାମୁ, ଏ ବହୁ ଟୁକେଲକେ କାଁ କରି ଗାଲ ଦେଖିବାର ବିଧା ନାଇଁ ଦେବ। ନା ଗୋ, ଯାହାର ଆଶ ଥିବା କେନ ତାର ଆଶ। ଏ, ତମେ ସିଧା ଯଥ ପିଲାକେ କହିଦେବ ବାବୁ ନିଜେ ଆସବେ। ମା, ହଁ। ହେଇ। ଏନ୍ତା କରି ଧପଡ଼ାବ ବେଲେ ତ ବୁଆ ମୁଇଁ ଡରି ମରମି। ମାମୁ ଗୋ, ମୋର୍ ମକର କାଁ ବଚନ ଶୁଣୁଛୁ? ଇମାନେ ପରେ ଛଅ ବଖରା ଥି 50ଟା ତାଲା ଦେଇକରି ଶୁଇଛନ୍। ଇଥର ତ ଆମର୍ ନନୀକେ କହିକରି ତାକର ଦାଦାକେ କହିବେ ଯେ ଆର୍ ଦୁଇଟା ତାଲା ଦେବେ। ତାକର ଦାଦାର କେନେ ଆର୍ ତ କେପାସିଟି ଅଛେ ତାଲା ଦେବାର ଯେ। ମକର ଲୋ। ଓ କଲି ଲୋ। ଯଦି ତୁମେ ଛଅ ବଖରା ଥି ହେଇ। 50ଟା ତାଲା ଦେଇକରି ଶୋଇଥିବ। ଇ ମାମୁକୁ ହେଲେ ପଚର। ଦେଇଛୁ କି ନି ଗୋ? ଏଥର ଆର୍ ଦୁଇଟା ଦେମୁ। ତୁଇ ଦେଖିଛୁ? ତୁଇ ଦେଖିଛୁ? ଯାଇଥିଲେ ଘାକୁ, ମାନେ କା ଗୋ ପିଲା। ହୋଇ, ହୋଇ, ହୋଇ। ହଁ, ହଁ। ବେଲେ ମକର ଲୋ, ଯଦି ଛଅ ବଖରା ଥି 50ଟା ତାଲା ଦେଇକରି ଶୋଇଥିବ, ହେଇ। ମୋର୍ କାହ୍ନୁ ଆଇଲେ ଖୋଲିଲେ ବିଶ୍ୱାସ କରବ? ହେଇ। ହେଲେ ମତେ ପହଲା ବିଶ୍ୱାସ କର ତା। ଇମା କାଁ ହେଲା ଯେ? ତୁମର ଛଅ ବଖରା ଥି 50ଟା ତାଲା ବୋଲଛ। କେନ୍ କେନ୍ ବଖରା ଥି କେତେଟା ଲେଖାନ୍ ତାଲା ଦେଇକରି ଶୋଇଛ ଯେ ଟିକେ କହ ତ ମୁଇଁ ଶୁନମି। ଦେଖୁଛ ଗୋ ମାମୁ, ଇତାକୁ କହିଲେ ଯେନ୍ତା ପିଲାକେ ଯାଇକରି କହିଦେବେ କି? ନା, ନା, କହିବେ ନା, ନା, ନା। ଏ ମକର, ହେନ୍ତା ହେଲେ ଶୁନ, ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ ଗୁଡ ଗୁଡ, ଗୁଡ ଗୁଡ କିନା 50ଟା ତାଲା କହିଦେମି। ତାଙ୍କର ପ୍ୟାର ବେଶୀ ହେନେ। ଇଟା ସ୍ନେହ ଛୁଆ ଦିନୁ ଯାକେ ଧରି ଧରି କରି ଏବେ ଏବେ ନାଇଁ ଧରୁଥାଇ କିନି। ହେଟା ମା ପୁରା ଝିଲପି ଭଳିଆ ଲାଗ୍ସି କି ନାଇଁ, ଭଲ। ସେ ମକର, ବାବୁକେ କହେ ମରେ। ହେ ପିଲାକେ କହେ ବୋଲ। ସତେ? ସତେ କେ? ହି କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କୁଞ୍ଜ ମୋର ପଡ଼ିଛି ତାଲା। ବାବୁକେ, କାହ୍ନୁକେ, ପିଲାକେ କହେବ ରେ, ସେ ଯେବେ ରସିଆ ପିଲା। ହଇ ଗୋ। ଏ ମକର, ଏ ପ୍ରଥମ ଦ୍ୱାରରେ ଚାରି ତାଲା ପଡ଼ିବା, ଆଣ୍ଟେ ଲାଗିଛି କବାଟ। ଦ୍ୱିତୀୟରେ ଛଅ ତାଲା ଯେ ଲାଗିଛି ଲୋ, ଯିବା ପାଇଁ ନାହିଁ ବାଟ। ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତହିଁ 10 ଗୋଟି ତାଲା। ବାବୁକେ, କାହ୍ନୁକେ, ପିଲାକେ କହେବ ରେ, ସେ ଯେବେ ରସିଆ ପିଲା। କେତେଟା ଦ୍ୱାର ଗଲା? କାଣା? ଆଠଟା ବୋଲଛେ ଭେବା। ଇଟା ତ ବଡ଼େ ଭେବାଟା। ପ୍ରଥମ ଦ୍ୱାରରେ ଚାରି, ଦ୍ୱିତୀୟରେ ଛଅ, ଇଆଡ଼କେ ଆସ। ତାରପରେ ପଡଲା 10। ତମକେ ମୁଇଁ କେତେଟା ତାଲା ବୋଲେ ତ ନାଇଁ ପଚରେ। କେନ୍ ଆଡ଼େ ଶୁଣୁଥିଲ? ଏ, କେତେଟା ଦ୍ୱାର ବେଲେ? ଶସ୍ତା ପାଇଛ କାଁ ଯେ ଅବସ୍ଥା କରିଦଉଛ ମତେ। ଶସ୍ତାର ମୋହରା ଖା। କେତେଟା ଦ୍ୱାର ବେଲେ କେତେଟା କବାଟ ଗଲା ବୋଲୁଛି। ବେଲେ କବାଟ ଖାଲି କେଁ? ଓଏ। ତାଲା ନାଇଁ? 20ଟା। ଆ? 20ଟା। କେନ୍ କାନେ ଶୁଣୁଥିଲ? ନା, କେନ୍ କାନେ ଶୁଣୁଥିଲ? ଡେବ୍ରି କାନେ ଶୁଣୁଥିଲ? ତିନିଟା କବାଟ ଯାଇଛି। ମାତ୍ର? ଆଉ ତିନିଟା। ତାପରେ କେତେ ନମ୍ବର ଆଇଲା? ଚାର। ଇଆଡ଼କେ ଆସ। ନାଇଁ ମାମୁ, ପାଖକେ ଟିକେ ଆସ। ଇହାଦେ ଶୁଣୁଥ। ହେ ଚତୁର୍ଥେ ଲାଗିଛି ହେ ଦ୍ୱାଦଶଟି ତାଲା ମା, ଅଛି ଦ୍ୱାଦଶ କବାଟ। ପଞ୍ଚମରେ 16 ତାଲା ଯେ ଲାଗିଛି ଲୋ, ଅଛି 16 ଗୋଟି ବାଟ। ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଲାଗିଅଛି ଦୁଇ ତାଲା। କାହ୍ନୁକେ, ପିଲାକେ, ରଜାକେ, ସୁନାକେ, ବାବୁକେ କହେବ ରେ, ସେ ଯେବେ ରସିଆ ପିଲା। କେତେଟା ତାଲା ହେଲା? କେତେଟା ହେଲା ମାମୁ? ଦ୍ୱାଦଶ ବୋଲେ କେତେ ନି ବାବା? ଏ, 50ଟା ତାଲା ହେଲାନ। ଦେଖ ତ, ଇନେ ନ ଖାଲି କେଚରେ ହଉଛନ୍ ଯେ। ଏ ତାକର କାନଟା କେନ୍ କେନ୍ ନେଉଛେ ବୋଲୁଛେ। ଏ ମକର। ଏ ମକର, ଏ 50ଟା ତାଲାକେ ଯଦି ବାବୁ ଖୁଲି କରି ଆସବେ, ମୁଇଁ କେନ୍ତା କରି ଥିମି ଜାନିଛ? କେନ୍ତା କରି ଥିମି? କେନ୍ତା କରି ଥିବ? କୁକୁଡ଼ା କୁକୁଡ଼ି ବଏଲର ବୁଲା। ଦେଖୁଛ ବାବୁ, ବହୁତ ଟିକେ କାଁ କରି ନାଇଁ ପିଟବ ବୋଲୁଛେ। ଏ, ଆମ ଘରେ ଆଇଁଷ ନାଇଁ ହୁଏ। ଦହି, ମହି, ସର, ଲବଣୀ, ଆର୍ ଟିକେ କରି ବେଶୀ ଯଦି ଲୁଭ ହେବ, ରସମଲେଇ ଖାଇସି। ଏ ମକର, ଯଦି କଲାକାନ 50ଟା ତାଲାକେ ଖୁଲି କରି ଆସବି, କେନ୍ତା କରି ଥିମି ଶୁଣୁଥ। କେନ୍ତା କରି? ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମି ସଜାଇଥିବି ପଲଙ୍କ। ତାଲା ମାନ ଫେଣି ଆସିବେ ଶ୍ରୀହରି ଲୋ, ମୋର୍ ସଙ୍ଗେ ହୋଇବେ ଭେଟ। ଯାଅ ରେ ମକର ଦେବ ଏ ଖବର, ଯାଅ ଲୋ ମକର ଦେବ ଏ ଖବର, କହିବି ପିଞ୍ଜରା ପିଲା। ବାବା, କାହ୍ନୁକେ, ପିଲାକେ, ରଜାକେ, ସୁନାକେ, ଥୁପେକେ, ରଜାକେ କହେବ ରେ, ସେ ଯେବେ ରସିଆ ପିଲା। ଜନ ଭେ, ସେ ପିଲାକେ କହିଦେବ ଯେ, ହେ ବାବୁ ନିଜେ ଆସିବେ। ମା, ମୁଇଁ ଆର୍ ନାଇଁ କାଁ ଗୋ? ମୋର୍ ଗାଲ ଫାଲ ସିଝି ଗଲାନ, ମୁଇଁ ଆର୍ କାହିଁ ଆଏମି ଗୋ ବୁଆ? ଏ, ତମକେ ଯଦି ଏତେ ବାଧୁଛେ, ହେ ପର ପିଲା ଲାଗି ଏତେ ମାଡ଼ ଖାଉଛ ଯେ ତମକେ ବନେ ଲାଗୁଛେ କା ବୋଲୁଛେ? ଗୋ ବୁଆ, ଆର୍ କେଭେ ନାଇଁ ଆସେ ବୁଆ। ଏ, ହେନ୍ତା ହେଲେ ଇଆଡ଼କେ ଆସ। ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯ। ରୋ ତ, ରୋ ତ, ଆର୍ ଥରେ କାନ୍ଦ ତ। ମା ଗୋ, ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଯିବା ବାଗିର୍ ଲାଗୁଛେ। ଆଖି ଲୁହ ତ କେନ୍ତା ହେବେ, ଲୁହ ତ। ମାମୁଁ ଗୋ, ଇ ତାକର କନ୍ଦା ଦେଖିକରି ତ ମତେ ସେ ଛୁଆ ଦିନର ସେ ଯମୁନା କୂଲର କନ୍ଦା କେନ୍ ଗୁଡ଼ା ସୋର୍ ଲାଗୁଛେ। ଏ, ତମେ କେନ୍ତା ଯମୁନା କୂଲେ ଯେତେ ଟିକେ ବାଲି ଘୁରି କରି କରି ଥିନା, ହେ ମୋର୍ ମଉସା ଗୋଟେ ଥିଲେ ନାଇଁ କାଁ ଗୋ, ପଛେ ପଛେ ଆସୁଥିଲେ ପିଲା। ଇ ମୋର୍ ଦଦା ପଛେ ପଛେ ଆସୁଥିଲେ, ଯେତେ ମନା କଲେ ବି ନାଇଁ ମାନୁଥାଇ। ମଉସା ବୋଲି ଦଉଛନ୍। ମୋର୍ ଦଦା। ନାଇଁ, ଦଦା ବି ନାଇଁ ବଲବ, ଭେନେ ବଲବ। ତମର ଘର କେଁ? ଆଗା ମାମୁଁ, ମଉସା ବୋଇଲେ କେତେ ଦୂରର କଥା ତୁଇ ଜାନିଛୁ? ବୁଆ ଗୋ। ଦଦା ବି ନାଇଁ, ଦଦା ବୋଇଲେ ରାଖୀ ପିନ୍ଧା ପଡବା। ସତେ କେଁ? ଭେନେ ବଲବ। କିଏ ଜାନିସି ଗୋ? ପର୍ ପର୍ ନେ ବିହା ହେଇଛ। ହଁ, ଶାଲୀ ବଲବ ସେ। ଆରେ ତମର ମାଉସୀକେ ବିହା ହେଇଛ। ମଉସା। ଓହୋ, ହଇଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାହିଁ। ମୋର ବଲ ସଜନୀ ମାନିଲ ନାହିଁ। ଏକବାର କୋନେ କାମ କର, ଭଲିଆ ଲାଗୁଥିବା କି ତମକୁ? ମତେ ତ ଯାହା ଲାଗୁଛେ, ଆମ ନାରୀ ମାନଙ୍କର ଭିତରୁ ତମେ ଗୋଟେ କଲଙ୍କରେ, ତମେ ଗୋଟେ ରାକ୍ଷାସୁଣୀ ହେଇଥିବ। ମା ଶୁଣି ରାଧିକାର ଦେଲେ ଉତ୍ତର। ଶୁଣି ରାଧିକାର ଦେଲେ ଉତ୍ତର। ଗଲା ବେଲେ ତ ତମର କରମା କିଛି ବୁଢ଼ା ହୁଡ଼ାର।